ଜୁହାର। ଆଜିର କଥାନୀର ଶୀର୍ଷକ ହେଉଛି ଯୁବରାଜ ଆଉ ଜଣେ ବିଦ୍ରୋହୀ। କାହାଣୀଟା ଏଇଟା ଯେ ଗୋଟେ ଦେଶ ଗୋଟେ ବହୁତ ପ୍ରବଳ ପ୍ରତାପୀ ରାଜାଟେ ଥିଲେ, ଆଉ ତାଙ୍କର ବାହୁବଳରେ ଅନେକ ରାଜ୍ୟ ବି ଜୟ କରିଥିଲେ। ରାଜା ଯେତେବେଳେ ବୁଢ଼ା ହେଇଗଲେ, ସେ ଚିନ୍ତା କଲେ ତାଙ୍କର ପୁଅକେ ରାଜା ବନେଇଦେବେ, ଆଉ ଚାରିଆଡ଼େ ଘୋଷଣା ମଧ୍ୟ କରିଦେଲେ ଯେ ଯୁବରାଜ ସିଂହାସନରେ ବସବା ବୋଲି। କିନ୍ତୁ ଯୁବରାଜକେ ସିଂହାସନ ଦେବାର ଆଗରୁ ରାଜା ଯୁବରାଜକେ ଡାକିକରି କହୁସନ୍ କି ତୁମେ ଆର ସପ୍ତାହରୁ ଦେଶର ରାଜା ହେବ, ତାର ପୂର୍ବରୁ ତମକେ ଗୋଟେ ମୋର ପ୍ରଶ୍ନଟେ ଅଛି। ଯୁବରାଜ କହିଲେ, ହଉ ପଚାରନ୍ତୁ। ରାଜା କହିଲେ, ମନେକର ତୁମେ ରାଜଧାନୀରେ ଭ୍ରମଣ କରବାର ଲାଗି ବାହାରିଲ, ଆଉ ତୁମର ଲାଗି ସୁରକ୍ଷାର ବ୍ୟବସ୍ଥା ବି ଥିଲା, ଆଉ ତୁମେ ରାଜଧାନୀର ଘୋଡ଼ାର ପିଠିରେ ବସିକରି ବୁଲୁଛ। ଏନ୍ତା ଟାଇମରେ କାଣା ହେଲା, ଜଣେ ଆସିକରି ହଠାତ୍ ତମର ଉପରେ ପୁରା ପଥରଟେ ମାରିଦେଲା, ତୁମେ ଆହତ ବି ହେଇଗଲ। ଆଉ ଯେହେତୁ ତମେ ଆହତ ହେଇଗଲ, ଚାରିଆଡ଼େ ହାହାକାର ହେଇଗଲା। ତୁମର ସୈନ୍ୟମାନେ ଚାରିଆଡ଼େ ଖୋଜିକରି ସେ ଯୁବକକେ ଧରି ଆଣିଲେ। ଆଉ ଯେତେବେଳେ ସେ ଯୁବକକେ ଧରି ଆଣିଲେ, ଜଣା ପଡ଼ିଲା ଯେ ସେ ଜଣେ ବିଦ୍ରୋହୀ। ବହୁତ ଗୋଟିଏ କାରଣ ରଖିକରି ସେ ରାଜାଙ୍କ ଉପରେ ରାଗ ରଖିଛି। ଏବେ କୁହ, ତମର ପ୍ରତିକ୍ରିୟା ତାର ଉପରେ କାଣା ରହିବା? ଯୁବରାଜ କହିଲେ, ମୁଁ ନିଶ୍ଚିତ ରୂପେ ସେ ଯୁବକକେ ଦଣ୍ଡ ଦେବି। ତ ରାଜା ପଚରାଲେ, ଏନ୍ତା କାଁ ହେଲା ଯେ କରବ? ଯୁବରାଜ କହିଲେ, ମୁଇଁ ହଉଛେ ଦେଶର ରଜା, ମୋର ପ୍ରତି ଏନ୍ତା ଅପମାନ ଯେହେତୁ କରିଛି, ମୁଇଁ ତାର ପ୍ରତିଶୋଧ ନେମି ଆଉ ତାହାକେ ଦଣ୍ଡ ଦେମି, ତାହେଲେ ଯେ ମତେ ଶାନ୍ତି ମିଲବା। ରାଜା କହିଲେ, ମୁଇଁ କିନ୍ତୁ ଏନ୍ତା ନାଇଁ କରେ, ତମ ସ୍ଥାନରେ ଥିଲେ ମୁଇଁ ସେ ବିଦ୍ରୋହୀକେ କ୍ଷମା କରିଦେମି। ଆଉ କାଁ ହେଲା ଯେ କ୍ଷମା କରିଦେମି, ତାର କାରଣଟା ବି ଶୁଣ। ତୁମେ ଶାସ୍ତି ଦେଇ ଶାନ୍ତି ପାଇପାରବ, କିନ୍ତୁ ଶାସ୍ତି ଦେଇ ଶାନ୍ତି ପାଇଥିବା ବ୍ୟକ୍ତି ପ୍ରକୃତରେ ଶାନ୍ତି ପାଇନଥାଏ, କାରଣ ସେ ଶାନ୍ତିଟା ହେଉଛି ପ୍ରତିଶୋଧ ଜନିତ ଶାନ୍ତି। ସେଥିରେ ବିଦ୍ରୋହୀ ଯୁବକର ମନରେ ଜଳୁଥିବା ଜୁଏକି ତମେ ଆହୁରି ଅଧିକା ରାଗରେ ପରିଣତ କରିଦେବ। ଆଉ ଦ୍ୱିତୀୟ କଥା ହେଲା, ତମେ ଯଦି କ୍ଷମା ଦେଇକରି ଶାନ୍ତି ପାଇବ, ହୁଏତ ତମେ କ୍ଷମା କରିଦେବାର ପରେ ତାର ମନର ମୂଳ ଉଦ୍ଦେଶ୍ୟଟା ପରିବର୍ତ୍ତନ ବି ହେଇପାରେ। କ୍ଷମାର ଜଳ ମନରେ ଜଳୁଥିବା କ୍ରୋଧର ନିଆଁକେ ଲିଭେଇ ଦେବା, ଆଉ ସେଥିରେ ଯେଉଁ ଶାନ୍ତିଟା ମିଳିବା ସେ କେବଳ ଶୀତଳତା ହିଁ ଆସବା। ଏବେ ତମକେ ବାଛବାକେ ପଡ଼ବା ଯେ ତୁମେ ପ୍ରତିଶୋଧ ନେଇ ଶାନ୍ତି ହାସଲ କରବାର ଇଚ୍ଛା ଅଛି କି କ୍ଷମା କରିଦେଇକରି। ଏବେ ନିଷ୍ପତ୍ତିଟା ତମର ହାତେ ଅଛି ଯେ ତମେ ପ୍ରତିଶୋଧ ନେଇକରି ଶାନ୍ତି ହାସଲ କରବ କି କ୍ଷମା ଦେଇକରି ଶାନ୍ତି ହାସଲ କରବ। ତ ଆଜ୍ଞା ମାନେ, ଇଟା ଥିଲା କଥାନି। ଯଦି କାହାଣୀଟା ଭଲ ଲାଗଲା ବୋଲେ ଆଉ କାଣା ଜାଣୁଛ ତ, ଚ୍ୟାନେଲକେ ଟିକେ ସବସ୍କ୍ରାଇବ କରିଦିଅ। ଆହୁରି ମଜା ମଜା ଶିକ୍ଷଣୀୟ କାହାଣୀ ଆସବା। ରହୁଛେ, ଜୁହାର, ଜୟ ମା ସମଲେଇ।